ଫ୍ରେଣ୍ଡ, ନମସ୍କାର, ଜୟ ମା ମାଣିକେଶ୍ୱରୀ। ଆଜି ହଉଛେ ଶ୍ରାବଣ ମାସ ସୋମବାର, ତ ଆଜି ଆମ ଗାଁ ଶିବ ମନ୍ଦିରକେ ଯିମା। ଆରୁ ଆଜି ସକାଲେ ମୁଇଁ ଜଲ୍ଦି ଉଠିକରି ଗାଧି କରି ରେଡ଼ି ହେଇସାରିଲିନ। ତ ଚାଲ ଯିମା ଆମ ଗାଁ ଶିବ ମନ୍ଦିରକେ। ତ ଦେଖୁନ୍, ମନ୍ଦିରକେ ଯିବା ବାଟେ ଗୁଟେ ଅମୃତ ଧାରା ଅଛେ, ଯେନ୍ଟା କି ଖରା ମାସେ ସବେ ପାଏନ୍ ପିଇ ପାରବେ, ସୁବିଧା କରାହେଇଛେ। ଦେଖୁନ୍, ତ ମନ୍ଦିରକେ ଯିବାର ବାଟେ ଅଛେ ଗୁଟେ ବଡ଼ କଦମ୍ ଗଛ୍। ଆରୁ ଦେଖୁନ୍, ଇଟା ଗୁଟେ ଅଏଲା ଗଛ୍ ଅଛେ, ଅଏଲା ନବମୀ ଦିନ ପୂଜା କରସନ୍। ଆର୍ ଇଟା ଦୁଇ ତରାକେ ବନ୍ଧ ଅଛେ, ଆର୍ ବନ୍ଧକେ ଲାଗିକରି ଅଛେ ଆମର୍ ଗାଁ ଶିବ ମନ୍ଦିର। ଆର୍ ଦେଖୁନ୍, ଇଟା ବହୁତ ବଢ଼ିଆ ଦିଶୁଛେ। ଆଜି ସୋମବାର ତ ବହୁତଟେ ଭକ୍ତମାନେ ଆସିଛନ୍। ଆର୍ ଇଟା ହଉଛେ ମନ୍ଦିରର ଗେଟ୍। ଚାଲ ମନ୍ଦିର ଭିତରେ ପ୍ରବେଶ କର୍ମା। ଆରୁ ଦେଖୁନ୍, ଇଟା ହେଲା ମନ୍ଦିର, ଆମର୍ ଗାଁ ମନ୍ଦିର, ଶିବ ମନ୍ଦିର। ତ ଆସୁନ୍, ତ ପହେଲା ଦର୍ଶନ କର୍ମା ଆମେ ନନ୍ଦୀ ବାବା, ତ ଦର୍ଶନ କରିଦେମା। ଆଉ ଇଟା ହଉଛନ୍ ନବଗ୍ରହ। ॐ ध्यायेन्। इति विद्यायुर्वेदं यथा योग्यं तथा कुरु। शिवाय, मुखाय नमो शिवाय, महेश्वराय। ईक्षणमयुतानि ତ ଦେଖୁନ୍, ଇଟା ମନ୍ଦିରର ବାହାରର ଭିଡ଼ିଓ, କେନ୍ତା ବଢ଼ିଆ ଦିଶୁଛେ ମନ୍ଦିର, ଆର୍ ବହୁତ ବଢ଼ିଆ ଦିଶୁଛେ। ଏଛେନ୍ ଯିମା ଆମେ ଚଣ୍ଡୀ ମନ୍ଦିରକେ। ତ ଚାଲ ଯିମା ଘରକେ, ତ ଭିଡ଼ିଓକେ ଏଇଠି ରଖୁଛେଁ ମୁଇଁ।